Hello guys, back to another new video. This is me, the 08 Rider 64. ତ ଗାଇସ୍, ଆଜି ଯେନ୍ଟା କି ଆମେ ବାଇକ୍ର ଗୁଟେ ଚେନ୍ ସ୍ପ୍ରକେଟ୍ଟେ ଲଗାମା। ଚେନ୍ ସ୍ପ୍ରକେଟ୍ କାଣା, ବ୍ଲୁର କାଣା ଚେନ୍ ସ୍ପ୍ରକେଟ୍ ଲଗାମା। ଚେନ୍ ସ୍ପ୍ରକେଟ୍ ତ ଟାଇମ୍ ଲାଇନ୍ ଆସିଯାଇଥିଲା ନା। ସୋ ମୁଇଁ ଲଗାମି ଲଗାମି ବୋଲୁଥିଲି, ନାଇଁ ଲଗେଇଥି, କାଁଜେ ମୁଇଁ ବାହାରୁ କିନି ମଗେଇଥିଲି ଗୁଟେ ଚେନ୍ ସ୍ପ୍ରକେଟ୍। ସୋ ଏବେ ଯିମା ଆଉ ଲଗାମା, ଟ୍ରାଏ କର୍ମା କେନ୍ତା ବାହାରୁଛେ ଚେନ୍ ସ୍ପ୍ରକେଟ୍ ଆଜି। ସୋ ଗାଇସ୍, ବହୁତ ଦିନ ୱେଟ୍ କଲା ପରେ ଫାଇନାଲି ଆମର ଯେନ୍ଟା କି ଅର୍ଡ଼ର ଦେଇଥିଲୁ ଆଉ ଷ୍ଟୋର୍କେ ଯିମା, ମୋଟୋ ଆଡ଼ଭେଞ୍ଚର ଷ୍ଟୋର୍କେ, ଚେନ୍ ସ୍ପ୍ରକେଟ୍ଟା ଆଉ କେନ୍ତା ୱାର୍କ କରୁଛେ ଦେଖମା ଟିକେ। ନା ତ ବହୁତ ଅଛେ ଚଲନ୍ର, ଆଉ ଯିମା ଦେଖମା ବ୍ରାସ୍ର କେନ୍ତା ରହୁଛେ ଯେ। ଆଉ ଫାର୍ଷ୍ଟ ଟାଇମ୍ ବି ଲଗାମା ଏଇନା ବ୍ରାସ୍ର ବୋଲେ ବ୍ରାସ୍ର। ତ ଦେଖୁନ୍ ଯୋଉ, ଆରେ ୟାର, ଆରେ ପାର୍କ ଟିକେ ବଢ଼ିଆ କରିଛେ କେନ୍ତା ବୋ, ବହୁତ ନଏଜ୍ଟା ବି ହଉଛେ କିନି, ହେଥିଲାଗି। ଆଉ KTM ଟା ତ ନଏଜ୍ ହେସି ହେନ୍ତା ବି, ତ ହେଥିଲାଗି ଟିକେ ତାର୍ ନଏଜ୍ ଟିକେ କମାବାର୍ ଲାଗି ଟିକେ ଟ୍ରାଏ କର୍ମା ଟିକେ ଅଲଗାଟା। ଟ୍ରାଫିକ୍ ଟିକେ ଜାମ୍ ଅଛେ ଆର୍ ମାର୍କେଟିଂ, ଆଜି ମାର୍କେଟ ଅଛେ ନା, ହେଥିଲାଗି ଟିକେ ବଜାର ବସିଛେ, ହେଥିଲାଗି ଟିକେ ମାର୍କେଟ ଟିକେ ଭିଡ଼ ଅଛେ ଆଜି। ଅଲଗା ଦିନ ଅପେକ୍ଷା ତା ଭିଡ଼ ନି ରହେ ନି ହେଲେ। ସୋ ପହଞ୍ଚି ଗଲୁ ଗାଇସ୍। ଆଉ ଆରେ ୟାର, ଓହୋ, ଅଛେ, ଅଛେ, ଓପନ୍ଟା ଅଛେ ଦୋକାନଟା। ସୋ ଫାଇନାଲି ପହଞ୍ଚି ଗଲୁ ଆଉ ଯିମା ଆମର ସ୍ପ୍ରକେଟ୍ଟା ନେମା ଏବେ। ହ୍ୟାଲୋ ଦା। ଆରେ, ୱେଲକମ୍ ଭାଇ, ଆସ, ଆସ। ତ ଆସଲୁ, ଆଉ ନେମା ଆମରଟା ସାମାନ। କାଣା ନୂଆ ନୂଆଟା ମନ କାଣା ଆସିଛି ଏଇଟା? ଓ, ଏଇଟା ଆସିଛି କି ସବୁ? ହେଲମେଟ୍, ମାସ୍କ ମାନେ ବି ଆସିଛେ, ଦେଖିବେ। ଇଏ। ସସ୍ତ୍ର ଏଇନେ ଅଛି। ହଁ, thank you ଦା। ସୋ ଗାଇସ୍, ଯାହା ବି ଦରକାର ପୁରା, ଆଉ ମୋଟୋ ଆଡ଼ଭେଞ୍ଚର ଷ୍ଟୋର୍କେ ଆସିକରି ପୁରା, ଆଉ ହେଲମେଟ୍, ମାସ୍କ ମାନେ ବି ଆସିଯାଇଛେ ପୁରା ନ୍ୟୁ ନ୍ୟୁ ପୁରା, ସବୁର ଫେଭରେଟ୍। ହଁ। ହଁ, ହଁ। ଛୋଟ କାନ ବାଲା ଆଉ ବଡ଼ କାନ। ହଁ, ପୁରା ସବୁ ଭେରାଇଟି ଆସିଛେ ବୋଲୁଛନ୍। ଆଉ ୟୁନିଭର୍ସାଲ ସ୍ଲାଇଡର ମାନେ। ଓହୋ। ବହୁତ ସୁନ୍ଦର ସୁନ୍ଦର ୟୁନିଭର୍ସାଲ ସ୍ଲାଇଡର ମାନେ। ଦେଖେଇ ଦିଅ ଟିକେ। ହଁ, ୱାଓ। ହେଭି ଆଉ ପିସ୍ ପୁରା ଏକ ନମ୍ବର ଜିନିଷ। ୟୁନିଭର୍ସାଲ। ସବୁ ନେଲା ଭାଇ, ୟୁନିଭର୍ସାଲ ଗାଇସ୍, ସବୁ ବାଇକ୍ରେ ଲାଗି ପାରବା ଆରାମସେ। ଆଉ ତ ଦେଖବେ ସବୁ ପୁରା ଆପଣକେ ଯାହା ବି ଦରକାର, ଯେନ୍ ବାଇକ୍ର ବି ଦରକାର, ହେଲମେଟ୍ ଦରକାର, ସୁ ବି ଅଛେ, ସୁ ବି ଦରକାର ବୋଲେ ସୁ ବି ମିଲି ପାରବା। ଆଉ ହେଲମେଟ୍ ମାନେ ଦେଖବେ, ଯେନ୍ ବ୍ରାଣ୍ଡର ବି କହିବେ ସେ ବ୍ରାଣ୍ଡର ମିଲବା। ଆଉ ମେଲ୍ ଫିମେଲ୍ ସବୁ ସବକର୍ ମିଲବା। ଆଉ ଆପଣମାନେ ଆସନ୍, ଭିଜିଟ୍ କରନ୍, ଆଉ ଆପଣକେ ପସନ୍ଦ ଲାଗୁଛେ ବେଲେ ନିଅନ୍। ଓକେ। ଆଉ ଟେଲ୍ ଟାଇଲ୍ ଗୁଟେ କାଣା ନୂଆ ଗୁଟେ ଆସିଛେ ବୋଲଥିଲ? ଆମେ ମ୍ୟାଗ୍ନେଟିକ୍ ଆରୁ ନର୍ମାଲ ବାଲା ରଖୁଥିଲୁ। ଏଇ ଟାଇପ୍ର ଗୋଟେ ଭଲ କ୍ୱାଲିଟିର ଆଉଛେ, ରିଜନେବଲ୍ ପ୍ରାଇସ୍। ହଁ, ଏଟା ବି ୟୁନିଭର୍ସାଲ ଅଛେ, ଆପଣ ଯେନ୍ ବାଇକ୍ରେ ବି ଲଗେଇ ପାରବେ। ତ ନ୍ୟୁ ଆସିଛେ ଏଟା ପୁରା। ଇଏ ସେ ୟୁଜ୍ କଲେ ପଡ଼ି ଯାଉଥିଲା, ଇଏ ସେ ସବୁ କମ୍ପ୍ଲେନ୍ ହଉଥିଲା। ତ ଏଇଟା ଭଲ ଅଛି। ସୋ ଗାଇସ୍, ଯେନ୍ ଆଡ୍ରେସଟା ଅଛେ ଆମର ଭବାନୀପାଟଣା, ଭବାନୀପାଟଣା ଇରିଗେସନ୍ କଲୋନୀ, ଆଉ ଲେନ୍ ନମ୍ବର 9ର ପୁରା ଫ୍ରଣ୍ଟରେ ଏକା ଅଛେ। ଆଉ ଯେନ୍ଟା କି ମୋଟୋ ଆଡ଼ଭେଞ୍ଚର ଷ୍ଟୋର୍ ଦେଖି ପାରବେ। ଆଉ ଶ୍ରୀନିବାସ ଦା ତ ସବୁବେଲେ ଅଛନ୍, ଆର୍ ଯାହା ଦରକାର ସେଟା ଆସବେ ଆର୍ ନେଇଯିବେ ଆରାମସେ। ଓକେ, ଚଲୋ ଦା, ଏସି। ଏଟାକେ ଏନ୍ଜୟ କର ଏବେ। Thank you ଦା। ତମେ ଜାନି ପାରବ। ସୋ ଗାଇସ୍, ଯିମା ଏବେ ଆଉ ଆରେ ଲଗାମା ଟିକେ। ତ ଆକ୍ଚୁଆଲି ଡିଫରେନ୍ସ ଅଛେ, ମୁଇଁ ବି ଟ୍ରାଏଲ୍ କରିଥିଲି ଅଲଗା ବାଇକ୍ରେ। ସୋ ବହୁତ ବହୁତ ଡିଫରେନ୍ସ ରହେ। ଲଗାମା ଏଟାକେ ଆଉ ଦେଖମା କେନ୍ତା ଲାଗୁଛେ ଯେ, ଆପଣମାନକେ ସବକେ କହେମା। ଓକେ ଗାଇସ୍, ତ କେନ୍ ଗଲା ରେ ୟାର, ବାହାର ଜଲ୍ଦି। ସୋନୁ ପଞ୍ଜାବୀ। ରେଡ଼ବୁଲ୍ର ବି କିଛି କାମ ଥିଲା ଆକ୍ଚୁଆଲି, ହ୍ୟାଣ୍ଡେଲ୍ ଲଗାମୁ ବୋଲଥିଲୁ, ବଟ୍ ନାଇଁ ଲାଗଲା ସେନା। ସୋ ଗାଇସ୍, ଦେଖବେ ଏଇଟା, ଆଉ ଆମର୍ ରୋଲ୍ ଅନ୍ ବ୍ରାସ୍ କିଟ୍। ସୋ ଦେଖବେ ଏଇଟା ଡ୍ୟୁକ୍ 200। ସୋ ଦେଖବେ ଏଇଟା ସବୁ ଦିଆଯାଇଛେ। ଏଇଟା 14 ଫ୍ରଣ୍ଟରଟା ଆଉ ରିୟରଟା ଯେନ୍ଟା କି 42 ରହିସି ଏଇଟା। ଆଉ କାକର ହାତ ତ ନାଇଁ ଜାନୁ ଆମେ। ଆଉ ଦେଖବେ ଏଇଟା ତାର ଅଛେ ଏଇଟା। ସୋ ଗାଇସ୍, ଲଗାମା ଏଇଟାକେ, ଫିଟ୍ କର୍ମା, ଦେଖମା କେନ୍ତା ପରଫରମାନ୍ସ ଦଉଛେ ଯେ। ଶୁନିଛୁ ତ ବହୁତ। ଆଉ ଭିତରେ ଦେଖବେ ଗୋଲ୍ଡେନ୍ ଚେନ୍ ଏକା ରହିସି ଭିତରେ। ଆଉ ଯେନ୍ଟା କି ଫ୍ରଣ୍ଟ କିଟ୍ଟା ଦେଖବେ, ଏନ୍ତା ରହିସି, ଯେନ୍ଟା କି ଲବର ରହିସି ମଝିରେ। ସୋ ସେଥିର୍ଲାଗି ନଏଜ୍ଟା ନେଇ ହୁଏ। ଆଉ ରିୟରଟା ବି ବହୁତ ବଡ଼ ରହିସି ଟିକେ। ସୋ ଲଗାମା ଗାଇସ୍ ଇଟାକେ, ଆଉ ଦେଖମା କେନ୍ତା ଦଉଛେ ପରଫରମାନ୍ସ, କେନ୍ତା କାଣା ରହୁଛେ ବୋଲିକରି। ସୋ ଗାଇସ୍, ଇଟା ଖୁଲମା ଇଟାକେ, ଆଉ ଖୁଲବାଟା ବହୁତ ଡିଫିକଲ୍ଟ ରହିସି ଆକ୍ଚୁଆଲି KTMର। ସୋ KTMର ମାନେ ସବୁ ବାଇକ୍ର ରହିସି, ବଟ୍ ଇଟା ଖୁଲବାକେ ପଡ଼ବା, ଇଟା ଖୁଲବାକେ ପଡ଼ବା, ଇ ସେକ୍ସନଟା ସବୁ ଖୁଲବାକେ ପଡ଼ବା, ଇଟା ମାନେ ସବୁ। ତା ଉପରେ ଇଟା ସବୁ ଖୁଲବାକେ ପଡ଼ବା। କାଣା କର୍ମା, ଖୁଲମା ଆଉ ଲଗାମା ଇଟା। ତ ଦେଖୁନ୍ କାଣା ହଉଛେ ଯେ। ଆଉ ଚେନ୍ ବି ତ ହେନ୍ତା ବି ଖତମ୍ ହେଇଯାଇଥିଲା ନା ପୁରା, ଚେନ୍ର କିଛି ନାଇଁ ଥି ନା ଇଟା ପୁରା, ଦେଖବେ ଇଟା। ସୋ ଓକେ, ଷ୍ଟାର୍ଟ କରୁ। ପୁରା ବୋଇଲେ କେତେ ପୁରା ମଇଲା, ପୁରା ଅଏଲ୍ ପୁରା ଦେଖେଇ ଦଉଛେଁ ପୁରା, ଇଟା କେନ୍ତା ହେଇଯାଇଛେ ପୁରା। ସୋ ଦେଖବେ ତ ଇଟା ହେଥିର୍ଲାଗି ଖୁଲି ଗୋଟେ ସାଫ୍ କରାକୁ ପଡ଼୍ସି ଇଟାକେ। ବଟ୍ ଖୁଲବାର୍ ଟିକେ ଡିଫିକଲ୍ଟ ରହେସି, ହେଥିର୍ଲାଗି ଟିକେ ନାଇଁ ଖୁଲମା ଆମେ। ବଟ୍ ସୋରୁମ୍କେ ଗଲେ, କେବେ ଗଲେ କିନି କହେବେ ସୋରୁମ୍ ବାଲେ ଇଟା ଖୁଲବେ ଇଟାକେ, ଯେନ୍ ବାଇକ୍ର ବି ଇ ଆପାର୍ଟମେଣ୍ଟଟା ଖୁଲବେ, ଆଉ ଏଟାକେ ପୁରା କିଛି ଗୋଟେ ଧାର ଜିନିଷରେ ତାପରେ ସାଫ୍ କରିଦେଲେ ପଲେଇ ଯାଏସି ପୁରା। ଆଉ ଚଲସି। ହେ ଜିନିଷ୍ ଲାଗି ଚେନ୍ ସ୍ପ୍ରକେଟ୍ଟା ଖରାପ ହେସି। ଆଉ ଏଟା ବି ଦେଖ ପୁରା, ଏଟା ସ୍ପ୍ରକେଟ୍ଟା ବି, ଫ୍ରଣ୍ଟ ସ୍ପ୍ରକେଟ୍ଟା ବି ଖରାପ ହେଇଗଲା ନା, ଟେଢ଼ା ଟେଢ଼ା ହେଇଗଲା ନା ସ୍ପ୍ରକେଟ୍ଟା ମାନେ। ସୋ କିଛି ନାଇଁ, ଚେଞ୍ଜ କରୁ ଆଉ ଦେଖମା ପରଫରମାନ୍ସ ୟାର। ସୋ ଗାଇସ୍, କମ୍ପ୍ଲିଟ୍ ହେଇଗଲା। ଆଉ ପୁରା ଦେଖବେ ଏଟା ପୁରା ଅଲଗ ଦେଖାଯାଉଛେ ପୁରା। ଆଉ ୟାର ଲୁକ୍ ବି ଖତରନାକ ଦିଶୁଛେ ୟାର ପୁରା। ସୋ ମୁଇଁ ଟେଷ୍ଟ ନାଇଁ କରବା ତ, ସବୁ ଲୋକ୍ ଟେଷ୍ଟ କଲେ ନାଇଁ ମନା। ମୁଇଁ ଏବେ ଟିକେ ଟେଷ୍ଟ କରସି କେନ୍ତା ଲାଗୁଛେ ବାଇକ୍, ତାପରେ କହେମା। ଆଉ ଜାନମା, ଦେଖମା ଟିକେ। ଆରେ ୟାର, ହିମାଲୟନ ବି ଆସିଗଲା, ରେଡ୍ ବୁଲ୍ ବି ଅଛେ, ଆମର୍ ବିଷ୍ଣୁ ଆଉ ତାଙ୍କର୍ R15। ତ ବିଷ୍ଣୁ, ରାଞ୍ଚି, ସରି, ବୋଡେକ୍ସ, ସୋନୁ ଆଉ ଜେକେନ୍ ଜୋନ୍ସ। ହଁ, କ୍ୟାମେରା କହୁଛେ। ଆମର୍ ରାଜେଶ। ସୋ ଟିକେ ଟ୍ରାଏଲ୍ କରୁଁ ଗାଇସ୍, କେନ୍ତା ଲାଗୁଛେ ଦେଖମା। ଜୋରଦାର ଅଛେ ଗାଇସ୍ ପୁରା। ବେଲେ କାଣା କହେମି ୟାର, ପୁରା ବେଲେ ଏତେ ସ୍ମୁଥ୍, ଏତେ ସ୍ମୁଥ୍। ଆର୍ ନଏଜ୍ ଯେନ୍ ନାଇଁ ରହୁଛେ କେଁ, ପୁରା ଜିରୋ ପୁରା। ନଏଜ୍ ଯେନ୍ ଚେନ୍ଟା ଯେନ୍ ରହିସି, ହେନ୍ତା ବି ଯେନ୍ ଷ୍ଟକ୍ଟା ଲାଗ୍ସି, ଯେନ୍ ଷ୍ଟକ୍ଟା ଥିସି ଆଗରୁ କମ୍ପାନୀ ଫିଟେଡ୍, ତାର୍ନୁ ବି ପୁରା ବେଲେ ଏତେ ମସ୍ତ, ପୁରା ପ୍ରିମିୟମ୍ କ୍ୱାଲିଟି ପୁରା ଦଉଛେ, ପୁରା ଯେନ୍ ଫିଲ୍ଟା ଦଉଛେ, ପୁରା ମଜା ଲାଗୁଛେ ୟାର। ୱାଓ, ରିଏଲି ଗାଇସ୍, ପୁରା ବେଲେ ଚେନ୍ଟା ଯେନ୍ ପରଫରମାନ୍ସଟା ପୁରା ବହୁତ ହାଇ, ଆଉ ପୁରା ପିକଅପ୍ ଫିକଅପ୍ଟା ବଗେରା ବି ସବୁ ପୁରା ବହୁତ ଆମେଜିଂ ରହୁଛେ ୟାର। ଆଉ ନଏଜ୍ଟା ଯେନ୍ଟା କି ମେନଲି ପ୍ରୋବ୍ଲେମ୍ ରହିସି KTMର ପୁରା, ଓ ସେଟା ପୁରା ବେଲେ ଜିରୋ କରିଦେଇଛେ, ପୁରା ଜିରୋ ପୁରା। ତ ଏବେ ଦେଖୁଁ କେନ୍ତା ଚାଲୁଛେ, ଏବେ ତ ପୁରା ଠିକ୍ ଚାଲୁଛେ, ଏବେ ଲଗେଇଛୁ, ବଟ୍ ଟ୍ରାଏ କରମୁ 1 ମନ୍ଥ, 2 ମନ୍ଥ ୟୁଜ୍ କଲା ପରେ ଜଣା ପଡ଼ବା କି 1 ୱିକ୍, 2 ୱିକ୍ ୟୁଜ୍ କଲା ପରେ ଜଣା ପଡ଼ବା ଯେ କାଣା ରହୁଛେ ତାର ଆକ୍ଚୁଆଲି। ସୋ ଦେଖୁଁ କାଣା ରହୁଛେ ଯେ। ବଟ୍ ଏବେ ତ ପୁରା ଗାଇସ୍ ଯାହା କହିବି ବେଲେ ପୁରା ଏକ ନମ୍ବର ରହୁଛେ ଏବେ, ବଟ୍ ଦେଖୁଁ କାଣା ରହୁଛେ। ୱାଓ, କାଣା ପରଫରମାନ୍ସ ଅଛେ ୟାର! ନଏଜ୍ ତ ପୁରା ବେଲେ 100 ପ୍ଲସ୍ ପଲେଇ ଯାଉଛେ, ଫିର୍ ବି ତାର ନଏଜ୍ଟା ପୁରା ଜିରୋ, ପୁରା ଜିରୋ। ମାନଲା ପଡ଼ା ପରଫରମାନ୍ସ ଆଉ ନଏଜ୍, ଯେନ୍ଟା କି ଆପଣମାନେ ଆଭଏଡ୍ କରବାର ଅଛେ ନଏଜ୍ କେ ବେଲେ ରୋଲ୍ ଅନ୍ ଏକା ବେଷ୍ଟ। ଆଉ ବ୍ରାସ୍ କିଟ୍, ରୋଲ୍ ଅନ୍ର ବ୍ରାସ୍ କିଟ୍। ସୋ ଗାଇସ୍, ଆପଣମାନେ ବି ଟ୍ରାଏ କରନ୍, ବହୁତ ବଢ଼ିଆ ଅଛେ। ଆଉ ସବୁଥିର ବ୍ରାସ୍ ଆଇସି, R15, Himalayan ବଗେରା ସବୁଥିର ପୁରା ଆଇସି। KTM ଯେତେ 390 390 ସବୁଥିଟା। ସୋ ଗାଇସ୍, ଘର୍ ଯିମା ଆଉ ଦେଖୁଁ କାଣା ରହୁଛେ ଆକ୍ଚୁଆଲି। ଆଉ ଆପଣମାନକେ ସମସ୍ତକେ ଘର୍ ଯାଏସିଁ ଆର୍ କହିଦେବି କେତେ ପ୍ରାଇସ୍ କେତେ ରହିଛେ, ତାର୍ କାଣା ପ୍ରାଇସ୍ କେତେ କାଣା ରହୁଛେ ଆଉ କେନ୍ତା କାଣା କରବାକେ ପଡ଼ବା ଯେ। ଓକେ, ସୋ ଆମେ ଘର୍ ଯାଉଁ, ଟାଇମ୍ ବି ବହୁତ ହେଲାନ ଆମର୍। ସୋ ଆଗେ ଘର୍ ଯାଉଁ। ଓକେ। ସୋ ଗାଇସ୍, ଘର୍ ପହଞ୍ଚି ଗଲୁ ଆଉ ଯେନ୍ ଚେନ୍ ସ୍ପ୍ରକେଟ୍ଟା ମଗେଇଥିଲି ଆଉ ରୋଲ୍ ଅନ୍ର ଯେନ୍ ଚେନ୍ ସ୍ପ୍ରକେଟ୍ଟା ମଗେଇଥିଲି ଆପଣମାନକେ, ଇ ଯେନ୍ ଆମର୍, ସରି, ମଗେଇଥିଲି ଯେନ୍ଟା ଆମ ମୋଟୋ ଆଡ଼ଭେଞ୍ଚର ଷ୍ଟୋରରୁ, ତ ସେମାନେ କହିଥିଲି ମୁଇଁ ଅର୍ଡ଼ର କରିଦେଇଥିଲେ ସେମାନେ। ସୋ ଆପଣମାନେ ଭିଜିଟ୍ କରୁନ୍, ସେନେ କହିବେ ବେଲେ ଆପଣମାନଙ୍କର ବି। ଆଉ ଏବେ ତ ଷ୍ଟକ୍ଟା ବି ବୋଧେ ଖତମ୍ ହେଇଗଲାନ ଷ୍ଟକ୍ଟା। ଆପଣମାନେ କହିଲେ ଆପଣମାନଙ୍କୁ ମିଲି ବି ଯିବା ସେଟା। ତ ଆପଣମାନେ ଯାଉନ୍, ସେନେ କିଛି ଦରକାର ଆପଣମାନକେ ଆଉ ଅର୍ଡ଼ର ଦେଇଦେବେ, ଆସିଯିବା। ଓକେ, ଆଉ ଗୋଟେ ଯେନ୍ଟା କି ମତେ ଇଟା ପଡ଼ଲା ଯେନ୍ଟା କି ଡ୍ୟୁକ୍ 200ର। ସୋ ମତେ ପଡ଼ଲା ଏଇଟା ଆରାଉଣ୍ଡ 3200। ସୋ ୟୁଜ୍ କରୁ, କାଣା ରହୁଛେ ତା ପରଫରମାନ୍ସଟା ୟୁଜ୍ କଲା ପରେ ଜଣା ପଡ଼ବା। ସୋ ଆଗେ ୟୁଜ୍ଟା କରୁ, ତାପରେ ଜଣା ପଡ଼ବା କାଣା ହଉଛି actually. Show guys, I Hope ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗିଥିବା, କିଛି ଇନଫର୍ମେଟିଭ୍ ଜିନିଷଟା ଆପଣମାନଙ୍କୁ ମିଳିଥିବା। କାଁ ଯେ ଛୋଟିଆ ଭିଡ଼ିଓଟା ଥିଲା ଆଜିର ଯେନ୍ଟା ଭିଡ଼ିଓ ବ୍ଲଗ୍ଟା ଥିଲା, ଆଉ ଇନଫର୍ମେଟିଭ୍ ଜିନିଷଟା ଯେନ୍ଟାକି ଆପଣମାନେ ଜାଣିପାରନ୍ ଜିନିଷଟା କେନ୍ତା ରହୁଛେ କାଣା ବୋଲିକରି ସବୁ ହେ ଜିନିଷ ଲାଗି। ସୋ I Hope ଭିଡ଼ିଓଟା ଆପଣମାନଙ୍କୁ ପସନ୍ଦ ଲାଗିଥିବା। ସୋ ଗାଇସ୍, ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଗାଇସ୍, ବାଏ ଗାଇସ୍।